ଟା ପକାଲେ ଯା କେତେ ଡିଗ୍ରୀ ଆଉଛେ ଯେ ଗୁରସ୍ ନେମୁ, ନେଲେ ନେମୁ କା? ସଖା, ତାହେଲେ ଆମେ କଥାଟେ ପଚରାମା, ନାଇଁ କି ନି? ବାବୁ, दिया के दिया नहीं, दिया के चाट दिया। ଆମକୁ ଯେହେତୁ ଟ୍ରାଏଲ ମାରିଛନ୍, ଆମେ ବି ଟ୍ରାଏଲ ମାରବା ଲାଗି ସୁନିଶ୍ଚିତ। ଏ ଗୋପବାଲି ଗୋପ ବନିତା, ରସଲତା ଗୋ ଗୋପବାଲି ଗୋପ ବନିତା। ଆ କହିଦେବ ମତେ ଧନ, କହିଦେବ ମତେ ଧନ, କହିଦେବ ମତେ ଧନ, କହିଦେବ ମତେ ଧନ। ଆର୍ କହିଦେବ ମତେ ମାଇ ତାକୁ ପତର କଥା ଗୋ, ଗୋପବାଲି ଗୋପ ବନିତା, ରସଲତା ଗୋପବାଲି ଗୋପ ବନିତା, ରସଲତା ଗୋପବାଲି ଗୋପ ବନିତା। ବାବୁରେ, ସଖା କାଣା ହେଇଛେ? ଆଗ ପଞ୍ଚକୃଷ୍ଣ ପଚାରିଲ, କହିଲି ସବୁ ଶୁଣିଲ। ଆଗ ପଞ୍ଚକୃଷ୍ଣ ପଚାରିଲ, କହିଲି ସବୁ ଶୁଣିଲ। ଆରେ କହିଦେବ ମତେ ଏବେ, କହିଦେବ ମତେ ଏବେ, କହିଦେବ ମତେ ଏବେ, କହିଦେବ ମତେ ଏବେ। ଏ ତ୍ରିୟ ଦରବାର ଗୋ, ଗୋପବାଲି ଗୋପ ବନିତା, ରସଲତା ଗୋପବାଲି ଗୋପ ବନିତା, ରସଲତା ଗୋପବାଲି ଗୋପ ବନିତା। ବାବୁରେ, ଆମକୁ ତ ପଞ୍ଚକୃଷ୍ଣ କଥା ପଚାରିଥିଲେ, ଏ ଗୁଟେ ଗୁଟେ କରି ଆମେ ସବୁ କହିଦେନା। ହେଲେ ତିନିଟା ରାଧା କିଏ କିଏ? କାହା କାହାକେ ତ୍ରିୟ ରାଧା ବୋଲି କହେସନ୍? ସେ ତ୍ରିୟ ରାଧାର କଥା କହେବେ। ଆଗ ଠିକ ତ୍ରିୟ ରାଧାର କଥା କହ ମତେ ରସଲତା। ଆଗ ଠିକ ତ୍ରିୟ ରାଧାର କଥା କହ ମତେ ରସଲତା। ଆରେ କହିବି ବିପିନ ଗୀତେ, କହିବି ବିପିନ ଗୀତେ, କହିବି ବିପିନ ଗୀତେ, କହିବି ବିପିନ ଗୀତେ। ନି ହେଲେ ତୋର କବାଟ ଫିଟା ଗୋ, ଗୋପବାଲି ଗୋପ ବନିତା। ରସଲତା ଗୋପବାଲି ଗୋପ ବନିତା, ରସଲତା ଗୋପବାଲି ଗୋପ ବନିତା। ବାବୁରେ, ତାହେଲେ ଏଇ କଥା କହିଦେଲେ ଆମେ ବିଶ୍ୱାସ କମା ମୋ ମାଇକେ ଯେ ଏଇଟା ମୋର୍ ମାଇ ଘର ଘର ବୋଲିକରି। ତ୍ରିୟ ରାଧା କିଏ କିଏ, କାହା କାହାକେ ତିନିଟା ରାଧା କହେସନ୍, ଏ କଥା କହ ଆର୍ କବାଟଟା ଖୁଲ। କେନା ଗୋ? ତମେ ଆମର୍ ଘରକେ ଆସିକରି ଆମକୁ ବି ପ୍ରଶ୍ନ ପଚରାବ? କେନା ତମର ଘର? ଇଟା ଆମର୍ ଘର। ଇଟା ଆମର ବି ଘର। ତମର ଘର କେନା? ମୋର୍ ଚନ୍ଦ୍ରେଶ୍ୱର ମାମୁ ଘର ଘର। ମାମୁ କେବଳ ଜିଭ୍ ଚାବିକରି ମରାନ। ଜିଭ୍ ଚାବିକରି ତ ମରିଗଲା ମୋର୍ ମାମୁ, କେନ୍ତା ସେ ଲାଲ ଚୁରି ପିନ୍ଧିଛନ୍ ତମର ବହୁ। ଖାପି ଦେ ନି ହେତା, ମା କଥା। ହଏ, ମୋର୍ ମନସ ଜିଁ ଥାଉ ଥାନ ଖାପି ଦେ ବହୁ। ମୋର୍ ପୁଟା ମରବେ ଯାଅ। କଥା କହୁଛୁ ନା ହୋ ଏଇଟା? ଏଟା ଗୀତ ନାଇଁ ଗାବାର, କଥା କହୁଛୁ। ନନୀ ଲୋ, ଏ ନନୀ, କେନ୍ତା କରମା ଲୋ ବନି? ହେଥିର୍ ଲାଗି ତ ମତେ ଚିନ୍ତା ପଶିଛେ, ଦେଖୁଛ ତ। କେତେବେଲେ ପଶିଛେ? ଛନେ ଛନେ ହେଲାନ, ଆଉଲ ଦାଉଲ ଡହବି ବି ଲାଗିଗଲାନ। ଏନ୍ତା କାଁ? ଆମେ ତ ପଚରାଲା ସେ ପାଞ୍ଚଟା କୃଷ୍ଣ କିଏ କିଏ, ତାଙ୍କର ନାଁ ମାନେ କାଁ କାଣା ବୋଲି କରି। ହଁ। ଫେର୍ ବାବୁ ଘରେ ପଚରାଇଛନ୍, ସେ ତିନିଟା ରାଧା କିଏ କିଏ ବୋଲି କରି, ତାଙ୍କର ନାଁ ମାନେ କାଁ କାଣା ଫେର୍ ପଚରାଇଛନ୍। ହଁ। କହିଦେମା ତାହେଲେ ନାଇଁ କାଁ? ହଁ। ଆର୍ ପୁରୁନି ବଂଶର ପାନି, ଆର୍ କଲା ଟର ଟର ମା। ଆର୍ ଯମୁନା ଘାଟର ପାନି, ଆର୍ ଦିଶେ ଝଲମଲ ଗୋ। ଏ ମୋର ବାପ ଧନ ରେ, ମୋ ଶ୍ୟାମ ଧନ ଗୋ। ତୁମେ ଜାନି ଜାନି କେତେ ତ ପଚାର। କାଁ କଲା ଜି? ଭିଡ଼ ପଡୁଛେ ବା। ଟାଇମ ହଉଛେ। କାହିଁ ଯିବ, ଚୁରେଇ ଯିବ କାଁ ସକାଳ ପାହଲେ? ଏ ମୋର ବାପ ଧନ ରେ, ମୋ ଶ୍ୟାମ ଧନ ଗୋ, ତୁମେ ଫିରି ଯାଅ ମୁରଲୀଧର। ଆଜି ମୋ ଜାତି ଚାଟା, ଜାତି ଚାଟା, ନତି ପୁତା ବୋ ଖାଲି ମତଲବୀ ରେଶମି ହଉଥାମା କୋ। ନାଇଁ ହେବା, ବୟସ ହେଲାନୁ ଆର୍। ନନିଲା, ତାହେଲେ କହମା ନାଇଁ କାଁ? ଆର୍ ପୁରୁନି ବନ୍ଧର ପାନି ଗଲା ଟର ଟର ଗୋ। ଆର୍ ଯମୁନା ଘାଟର ପାନି ଦିଶେ ଝଲମଲ ମା। ଏ ମୋର ବାପ ଧନ ରେ, ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନ ରେ, ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ମୁରଲୀଧର। ସେ ତିନଟା ରାଧା କିଏ କିଏ କହିଦେମା ରେ ବନି। ଆର୍ ପ୍ରିୟ ରାଧା କଥା ଶୁଣ। ବାବୁ ଗୋ, ସତର ଯତମ ଜାଣ। ମାମୁ ଗୋ। ବାବୁରେ, ଶ୍ରୀ ନାଗେଶ୍ୱର ବାଗ, ସେ ଆଜ୍ଞା ସମସ୍ତ କଳାକାରମାନଙ୍କୁ କିଛି ସମ୍ମାନ କରିଛନ୍ତି, ତାଙ୍କୁ ରାଧାକୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ଆନନ୍ଦ ହେବା। ହରି ବୋଲ। ତାଙ୍କର ସପରିବାରକେ ସର୍ବମଙ୍ଗଳ ରଖିଥାନ୍ତୁ ଆନନ୍ଦ ହେବା। ହରି ବୋଲ। ଶ୍ରୀ ମା ସୁରେଶ୍ୱରୀ ମା ମାହେଶ୍ୱରୀ ତାଙ୍କୁ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ହେବା। ହରି ବୋଲ। ଆଉ ଏକ ବାର। ହରି ବୋଲ। ଶୁଣିଲ, ଆର୍ ପ୍ରିୟ ରାଧା କଥା ଶୁଣ। ବାବୁ ଗୋ, ସତର ଯତମ ଜାଣ। ଆର୍ ପଢ଼ ଥରେ ବ୍ରହ୍ମ ତତ୍ତ୍ୱ ସାର ନାଗର, ନାଗର ମୋର ନାଗର। ଏ ମୋର ବାପ ଧନ ରେ, ଶ୍ୟାମ ଘନ ଗୋ, ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନ ରେ, ଶ୍ୟାମ ଘନ ଗୋ, ଫିରି ଯାଅ ମୁରଲୀଧର। ଫୁରକୁଚି ଥା। ଯା ଖୁଚି ଯା। ତାରା ଫୁରକୁଚି ଥା। ମତେ ଲାଜ ନାଇଁ ରହି। ହେନ୍ତା ନାଇଁ, ସେ ସତ ରୋଜଗାର ତମ ଜାନଲେ ବନି। ନନି ଲୋ, ଆର୍ ସତ ରଜ ତମ ତିନି। ବାବୁ ଘାଟି ରାଧା ନାମେ ଗଣି। ଆର୍ ସତ ରଜ ତମ ତିନି। ବାବୁ ଘାଟି ରାଧା ନାମେ ଗଣି। ଆର୍ ଅଧମ ବିପିନ ଗଲେ କରମ ନାଗର, ନାଗର ମୋର ନାଗର। ଆର୍ ଅଧମ ତୁମେ ଫିରି ଯାଅ ମୁରଲୀଧର। ନଇଲେ ଗୋ, ଇହାଦେ ହେଇଥିବା ସତ ରୋଜଗାର ତମ। ଇଟା ବ୍ରହ୍ମତତ୍ତ୍ୱ ସାରରେ ପ୍ରମାଣ ଅଛି। ଆର୍ ଯୋ ବାବୁ ଘରକୁ କହିକରି ଆଇବ ଯେ ହଲା ବୋଲେ ଫିରି ଯିବେ ଯୋ। ବାବୁ ଗୋ, ବାବୁ। ତମେ ଯେନ୍ କଥା ପଚରିଥିଲ ହେଲା କି ନି ଗୋ ପିଲା? ପିଲା, ଇ ସତ ରୋଜଗାର ତମ ପରେ ତିନିଟା ରାଧା ବ୍ରହ୍ମତତ୍ତ୍ୱ ସାରରେ ପ୍ରମାଣ ଦେଇଛନ୍ ଆମକୁ। ବାବୁରେ, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଅତି ପାଗଳି ହେଲୁ, ଆଗୋ ତିନି ତତ୍ତ୍ୱକୁ ତ୍ରିରାଧା ବୋଇଲୁ। ଆଗୋ ବ୍ରହ୍ମତତ୍ତ୍ୱ ସାରରେ ଦେଖାଉ ମତେ, ଏବେ ଜାଣିଲି ତୋର ଜ୍ଞାନ କେତେ ଯେ, ଆଗୋ ସତ ରଜ ତମ ଜ୍ଞାନ। ଆଗୋ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ, ଆଗୋ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ଆର୍ ଦେଖ ନରସିଂହ ପୁରାଣ ସଜନୀ ଗୋ, ଦେଖ ନରସିଂହ ପୁରାଣ ସଜନୀ ଗୋ, ଆର୍ ଲେଖେ ଅଧମ ବିପିନ ଗୋ। ବାବୁରେ, ଇ ମତେ ନାଇଁ କରଗୁ ପାଗୁଲା, ମତେ ନାଇଁ କରଗୁ ପାଗୁଲା ରେ ଗୋପର ନବ ଚଗଲା ରେ, ଗୋପର ନବ ଚଗଲା। ମତେ ନାଇଁ କରଗୁ ପାଗୁଲା, ମତେ ନାଇଁ କରଗୁ ପାଗୁଲା ରେ ଗୋପର ନବ ଚଗଲା ରେ, ଗୋପର ନବ ଚଗଲା। ବାବୁରେ, ଆଗୋ ସତ ରଜ ତମ ଜାଣ, ତ୍ରିୟ ରାଧା ନୁହେଁ ଧନ ରେ, ତ୍ରିୟ ରାଧା ନୁହେଁ ଧନ। ସତ ରଜ ତମ ଜାଣ, ତ୍ରିୟ ରାଧା ନୁହେଁ ଧନ ଗୋ, ତ୍ରିୟ ରାଧା ନୁହେଁ ଧନ। ନାଇଁ କହେଲେ କବାଟ ଖୁଲା, ନାଇଁ କହେଲେ କବାଟ ଖୁଲା ରେ ଗୋପର ନବ ଚଗଲା ରେ, ଗୋପର ନବ ଚଗଲା। ହେ ଗୋ ଠିକ ତ୍ରିୟ ରାଧାର କଥା, କହ ମତେ ରସଲତା ରେ, କହ ମତେ ରସଲତା। ଠିକ ତ୍ରିୟ ରାଧାର କଥା, କହ ମତେ ରସଲତା ଗୋ, କହ ମତେ ରସଲତା। ଏ କହେ ଅର୍ଜୁନପୁରର ଜାଲ ପିଲା, ଏ କହେ ଅର୍ଜୁନପୁରର ଜାଲ ପିଲା ରେ ଗୋପର ନବ ଚଗଲା ରେ, ଗୋପର ନବ ଚଗଲା। ବାବୁରେ, ସତ ରଜ ଆର୍ ତମ ଏ ତିନିଟା ରାଧା ଛାଡ଼ି କରି ଅନ୍ୟ କେନ୍ଟା ଜାଣିଛ ବୋଲେ କହ। ଆରେ ନକଲିଟା ଆମକୁ ଦରକାର ନାଇଁ ବଲ। ଏ ଡୁପ୍ଲିକେଟ ତ ସବୁ ଚଲୁଛେ ଆଜିକାଲି। ବିଲକୁଲ ନାଇଁ ଚଲେ। ହେ ନି ହେଲା ବୋଲୁଛନ୍। ନାଇଁ ହେଲା ବୋଲୁଛନ୍। ନି ହେଲା କହ ତ କାବରେ ଆମେ ବିଶ୍ୱାସ ନି କରୁ ବୋଲୁଛନ୍ ଲୋ। କେନ୍ଟା ସେ କହେମା? ନାଇଁ ଉଠର, ନାଇଁ ଉଠ ବୋଲେ ମାନସ ଭୋକ କରି କିଏ ଡାକିଦେଲେ ହେଟେଇ ନ ଆସିଗଲେ କାଁ କିଏ କିଏ ବୋଲସନ୍। କାଁ କରବ, କେନ୍ କେନ୍ ଚୋର୍ ମାନେ କାଁ ସେ ବୋଲିକରି ମୁଇଁ ବି ଉଠି ପଡିଲି, ମୋର୍ ଝୁମରା ଭାଙ୍ଗିଗଲା। ହେ। ନନି ଲୋ, ତାହେଲେ ସେ ଅରିଜିନାଲ ପ୍ରିୟ ରାଧା କେନ୍ଟା ଯେ କହିଦେମା, ସେ ତିନଟା ରାଧା। ନାଇଁ କାଁ? ଆର୍ ପ୍ରିୟ ରାଧା କଥା ଶୁଣ ମାଧବ, ରାଧା ବୃନ୍ଦାବତୀ ରୁକ୍ମିଣୀ ଭାବ। ଆର୍ ପଦ୍ମ ପୁଷ୍ପରୁ ମୁଁ ଜନମ ଘେଲି। ଆର୍ ବୃଷଭାନୁ ଘରେ ଯାଇ ବଢ଼ିଲି ଯେ, ଆର୍ ଚଞ୍ଚଳା ମୋ ହରି ମାତା। ଆର୍ ମାରୁଚି ମହେନ୍ଦ୍ର ମୋର ବେନ କୁମର। କାଁ ବୋଇଲ, କାଁ ବୋଇଲ? ମାରୁଚି ଏବଂ ମହେନ୍ଦ୍ର ମୋର ଦୁଇଟା ସନ୍ତାନ ଥିଲେ ଲୋ ବାଲି। ହଁ, ବୋଇଲେ ଦୁଇଟା ପୁତ୍ର ସନ୍ତାନ ଥିଲେ। ହଁ। ବୋଇଲେ ଯାଉଲି ହେଇଥିଲେ କି ସିଙ୍ଗିଲ ସିଙ୍ଗିଲ? ହଁ ଲୋ ନନି, ଆର୍ ମାରୁଚି ମହେନ୍ଦ୍ର ମୋର ବେନ କୁମର। ଆର୍ ରାଧା ନାମ ଅଟେ ମୋର ଚକ୍ରଧର। ହରିବଂଶ ସମାଚାର ଗୋ। ମାମୁଁ ଗୋ, ଚାହା ତତୁ ଜାଗା ପିଲା କି ଥଣ୍ଡା ଲାଗୁଛେ। ହେନ୍ତା କାଁ ହେଲେ ନନିଲେ, ହଁ? ଗୁଟେ ରାଧା ତ କଲେ ହେଲେ 2 ନମ୍ବର କିଏ ଆସବେ ଜାନିଛ? ଆର୍ ଦ୍ୱିତୀୟ ରାଧା ଅଟେ ବୃନ୍ଦାବତୀ, ରାଧା କୃଷ୍ଣ ବିବାହ ବେଳୁ ରଖିଛି। ଆର୍ ବୃନ୍ଦାବନରେ ମୁଁ କରିଛି ବାସ। ଏହା ଅଟେ ରାଧାଙ୍କର ଦ୍ୱିତୀୟ ଅଂଶ ଯେ ରାଧା ଚନ୍ଦ୍ରସେନା। ଆର୍ ବିବାହ କରି ଆନନ୍ଦେ ଅଛଇ। ଆର୍ ବିବାହ କରି ଆନନ୍ଦେ ଅଛଇ। ଆର୍ ଦୀନବନ୍ଧୁ। ଆର୍ ଇଟା ବ୍ରହ୍ମ ବୈବର୍ତ୍ତ ସୂଚନା। ନନିଲେ, ରାଧା ଗଲେ ଏବଂ ଆର୍ ବି 2 ନମ୍ବର ବି ରାଧା ଗଲେ, ହେଲେ 3 ନମ୍ବରରେ କିଏ ଜାନିଛ? କହିଦେମା ଗୁଟ ଗୁଟ କରି ବାବୁ ଘରକୁ ବୁଝେଇ କରି ସେ ତିନଟା ରାଧା କିଏ କିଏ ଯେ ନାଇଁ କାଁ? ହେନ୍ତା କାଁ? କାଁ ଯେ ପଡ଼ି? ଇଟା ଡେନା। ଠିକ୍ କହୁଛ। ଆର୍ ଗୋପ ଛାଡ଼ି କୃଷ୍ଣ ମଥୁରା ଗଲେ, 6 ବର୍ଷ ରହି ଦ୍ୱାରିକା ଗମିଲେ। ଆର୍ କୃଷ୍ଣ ବିନା ରାଧା କାତର ହେଲେ। ଆର୍ ରୁକ୍ମିଣୀ ରୂପରେ ଜନମ କେଲେ ଯେ ରାଧା କହିଲେ ରୁକ୍ମିଣୀ। ରାଧା, ବୃନ୍ଦାବତୀ ଏବଂ ରୁକ୍ମିଣୀ, ଇଟା ହଉଛନ୍ ତିନଟା ରାଧା। ଆର୍ ତେଣୁ ପ୍ରିୟ ରାଧା ମାନଙ୍କୁ କହି, ଆର୍ ତେଣୁ ପ୍ରିୟ ରାଧା ମାନଙ୍କୁ କହି, ଆର୍ ଭାବଗ୍ରାହୀ ଆର୍ ତୁମର ସନ୍ଦେହ ଗଲା କି ନାଇଁ? ନନିଲେ, ଇହା ଦେଖେଇଥିବା ପୁରାଣ ମାନଙ୍କୁ ତ ପ୍ରମାଣ ବି ଦେଲା, ସେ ରାଧା, ବୃନ୍ଦାବତୀ ଏବଂ ରୁକ୍ମିଣୀ ଇଟା ହଉଛନ୍ ପ୍ରିୟ ରାଧା, ତିନଟା ରାଧା। ଆର୍ ହେଲା ବୋଲେ ଫିରି ଯିବେ, ଯାଅ, କହବେ ଯାଅ। ବାବୁ ଗୋ। ଓ। ହେଲା କି ରେ ଗୋ ପିଲା? କାଣା ହେବାରଟା ହେଲା ଯେ, କବାଟ ଟିକେ ଖୋଲ ଗୋ। ଫିର୍ ଖୁଲମୁ? ହଏ। କହିଲେ ନାଇଁ ପଲାମୁ ବୋଲଥିଲ। ଏ ବାବୁ, ଖୁଲି ଦିଅ ପରେ। ଖୋଲି ଦିଅ। ହେନ୍ତା କାଁ? ହଏ। ଖୁଲି ଦିଅ ବୋଲୁଛନ୍, ନାଇଁ ଯାଅ ବୋଲୁଛନ୍। ହଏ, ବରି ହଜିଗଲେ ହେସ୍ ବି ହେବା। ହେସ୍ ନାଇଁ ବୋଲ, ହେଟା କେସ୍ ବୋଲସନ୍, ମା ପରେ ବହୁତ ବିଲେଇ। କାଁ କରମି ରେ ଚିଲେଇ? ମା ପର କଇରି। ନନିଲ, କେନ୍ତା କରମା ବାବୁ ଗୋ, ଫିରି ନାଇଁ ଯିବ। ନାଇଁ, ନାଇଁ, ନାଇଁ ହେଇପାରେ, ନାଇଁ ହେଇପାରେ। ସତେ ନାଇଁ ଯ? ହଏ, ହଏ। ଟୋଟାଲି ନାଇଁ ଯ? ବିଲକୁଲ ନାଇଁ। ଯେତେ ମନା କଲେ ବି ନାଇଁ ମାନୁଛ। ହଁ, ହଁ। ୟାରୁ ଏନ୍ତା କଥା ତୁଇ ଆର୍ ନାଇଁ କହନ। ଆର୍ ହଏ ଗୋ ବେଣୁପାଣି। ଏଥର ଶେଷ ମୁଇଁ ବିରସି ଗଲିନ, ଆର୍ ହଏ ଗୋ ରାଧା ମାଇ। ଏତେ ଗଛନା ବନ୍ଧା, ହେ ରାତି ପୁରୀ ଚୁପିଲା, ତତେ କେ ନାଇଁ ଜାନି। ଏ ପାଗଳ ବଝା ହେଇ ତ। ଆଇଛ ପରୀରେ, ଆଇଛ କଲା କହ୍ନେଇ। କେନ୍ତା ହେ ମରୁଛନ୍ ଦେଖ ତ ଯେ ଗୋ। କେନ୍ତା ନାଇଁ ହେମୁ ଗୋ। ଏ ଆରୁ ଏନ୍ତା କଥା ତୁଇ ନାଇଁ କହର ଗୋ ବେଲୁପାଣି। ଏ ତୋର ଶେଷତା ମୁଇଁ ରସି କଲିନ ଗୋ ରାଧା ମାଇ। ଛନ୍ଦା ବନ୍ଧା ପ୍ରତି ପୁରୁଷ ପିରା ତୋତେ କାଇଁ ନାଇଁ ଜାନି। ପାଗଳ ବଝା ହେଇ ତ ପଛ ପଡ଼ିରେ ଆଇଛ କଳା କହ୍ନେଇ। ଭାଗ ଭାଗ ପିଲାରେ ତୁଇ ହଉଛୁ ଅବଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଭାଗ ଭାଗ ପିଲାରେ ତୁଇ ହଉଛୁ ଅବଲା, ଆର୍ ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଆର୍ ମଦନ ମୋହନ ଆଗୋ ବାପ ଧନ, ମୁଇଁ ତ ବଡ଼ ଘରର ନାନୀ। ତୋର ଶେଷତା ମୁଇଁ ରସି କଲିନ ଗୋ ରାଧା ମାଇ। ଏ ଆର୍ କେନ୍ତା କଥା ତୁଇ ନାଇଁ କହନ ଗୋ ବେଲୁପାଣି। ହଏ ଗୋ ରାଧା ମାଇ। ଆର୍ ହଏ ଗୋ ବେଲୁପାଣି। ତମର ଜୀବନ ମରଣ କଟର ସେ କେନେ ଗୋ? ମୋର ଜୀବନ ମରଣ କଟର ଅଛେ, ତମର ଘରକେ ଆଇଥିଲି କାଁ ଗୋ? ତମର ମା ବୁଆ କେନ୍ତା ଆଜକି ରାତି ଛାଡ଼ି ଦେଇଛନ୍? ରହିଗଲେ, ଭାଗ୍ୟ ଭଲ ଅଛି। ହଏ ବାବୁରେ, ଆମର ଜୀବନ ମରଣକେ ଡର ଥିଲେ ପରେ ଏତକି ରାତିରେ ମାଇ ଘରକେ ଇ ଜଙ୍ଗଲେ ବୁଲି ବୁଲି ଆଇଥିତୁ। ତମର ମା ବୁଆ ବି ହେନ୍ତା ମେଲା ଢିଲା ଛାଡ଼ି ଦେଉଛନ୍ ତମକୁ। ଗୁଟେ ପିଲା କିନି ଅଚିନ୍ତା। ହଁ, ହଁ। ଆର୍ ସାପର ଦୁଲି କେନ୍ତା ହାତ ଦଉଛୁ ଗା, ଜୀବନ କେ ତାଲୁ ନାଇଁ। କଲା କସି କେ ଗା, କାକେର ବଡି କରି, ଆର୍ ଖାବୁଛୁ ନନ୍ଦର କଠେଇ। ଆରେ ସତୟା ତ୍ରେତୟା ଦ୍ୱାପର ଯେ କଲି, ପାପ ଛେ ଆମର ରହି। ଆର୍ କେତେ ଡେରି ଭୁଲି ଦେଉଛୁ ଗୋ ଫୁସ୍କି, ଆଶା କରିଛେ ରେ ମୁଇଁ। ଆର୍ ସାପର ଦୁଲି କେନ୍ତା ହାତ ଦଉଛୁ ଗା, ଜୀବନ କେ ତାଲୁ ନାଇଁ। ଆର୍ କଲା କସି କେ ଗା, କାକେର ବଲି କରି, ଆର୍ ଖାଉଛୁ ନନ୍ଦର କଣ୍ଢେଇ, ଆର୍ ଖାଉଛୁ ନନ୍ଦର କଣ୍ଢେଇ। ସେ ତେଜସ୍ୱୀ, ସେ ଶିଶୁପତ୍ନୀକୁ ରାଧା କୃଷ୍ଣ ଗୋଟିଏ ପ୍ରମାଣ ଦେଇଥାନ୍ତୁ ଆନନ୍ଦ ହେବା। ହରି ବୋଲ। ସେଇ ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କୁ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ହେବା। ହରି ବୋଲ। ଆଉ ଏକବାର। ହରି ବୋଲ। ଆରେ ସତୟା ତ୍ରେତୟା ଦ୍ୱାପର ଯେ କଲି, ପାପ ଛେ ଆମର ରହି। କେତେ ଡରି ଭୁଲି ହେଉଛୁ ଗୋ ମାଗି, ଆଶା କରିଛେ ରେ ମୁଇଁ। ଭାଗ ଭାଗ ପିଲାରେ ତୁଇ ହେଉଛୁ ଅବଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଆର୍ ଭାଗ ଭାଗ ପିଲାରେ ତୁଇ ହେଉଛୁ ଅବଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଆର୍ ମଦନ ମଗନ ଆଗୋ ବାପ ଧନ, ମୁଇଁ ତ ବଡ଼ ଘରର ନନି। ଏ ତୋର ଶେଷତା ମୁଇଁ ରସି କଲିନ, ଓଏ ଗୋ ରାଧା ମାଇ। କେତେ ଅଛନା ବନ୍ଧା ରାତି ବୁଲୁଛୁ ପିଲା, ତତେ କାଏଁ ଜାନି। ତୋର ଶେଷତା ମୁଇଁ ରସି କଲିନ, ଓଏ ଗୋ ରାଧା ମାଇ। ଆରୁ ଏନ୍ତା କଥା ତୁଇ ନାଇଁ କହନ ହେ ଗୋ ବେଲୁପାଣି। ତୋର ଶେଷତା ମୁଇଁ ରସି କଲିନ, ଓଏ ଗୋ ରାଧା ମାଇ। କେତେ ଅଛନ୍ଦା ବନ୍ଧା ରାତି ବୁଲୁଛୁ ପିଲା, ତତେ କାଏଁ ଜାନି। ଯିବେ କହ ନାଇଁ ଯେ। ବାବୁ ଗୋ। ଓ। ଫିରି ଯାଅ ନା ଯିବ। ବିଲକୁଲ ନାଇଁ ଯାଉ। ଏ ନନୀ, କେନ୍ତା କର୍ମା ଲେ ବନି?